ପକେଇଦେବୁ ସୁନା ମୋବାଇଲ। କେନ୍ତା? ଆରେ ତ କାଣା ଗୁଟେ କର୍ମା ବୋଲିକିରି ବିରି ବୁରା ଘିନେ ବୋଲଛନ୍। ତ ସେଥି ପହଁରୁ ପକାଏ ବା। ଏଇ, ଅରଷ୍ଟି ଦେଖ ରେ ବା। आ भाई, ବର୍ଷା तो तगड़ी वाला हो रहा है, बारिश भाई, तगड़ी बारिश। ପଡ଼ିଯିବା ରେ, ପଡ଼ିଯିବା। Hello friend, welcome back to my new vlog. ଫେର୍ ଥରେ ସ୍ୱାଗତ ଆଉ ଗୁଟେ ନୂଆ ବ୍ଲଗ୍‌ରେ। ତ ଆଜି ସଣ୍ଡେ ହେ, ଘରେ ସଣ୍ଡେ ସ୍ପେଶାଲ କାଣା ହେଇଛେ ଦେଖମା। ଆର୍ ଆମର୍ ଦୁଇ ଛୁଆ ଯେନ୍ଟା କି ଘରେ ଅଛନ୍, ପୁରା ଫୁଲ୍ ଉତ୍ପତିଆ। ତ ପଟେ ଶୁଇଛେ ଆର୍ ପଟେ ମୋବାଇଲ ଦେଖୁଛେ। ତ ଚାଲ ଆଜି ତାକର୍ ଭୁରକୁଟି ଦେଖମା, କାଣା କାଣା କରୁଛନ୍ ଆଜି ସଣ୍ଡେ ଆଜି। ଚାଲ୍ ଯିମା, ଚାଲ୍ ଭାଇକେ ଉଠାମା। ତୁଇ ତ ସବୁବେଲେ ମୋବାଇଲ ଦେଖୁଛୁ ବୋ। ବେଶୀ ଲେଟ୍ ନା କରୁ, ଯାଉଁ, ଆମର୍ ବାବୁକେ ଉଠାମା, ଶୁଇଥିବା ସେ ଇହାଦେ। ଫୁକି ଫୁକା କରି କାନେ ତାକେ ଉଠାମା ଯୋ ବଏଲା। ବାବୁ, ଶୁଇଛେ ଇଟା। ଉଠବୋ। ଏ ଭାଇ। ଏଇ। ନା ଉଠୁ କେଁ? ରହେବାର୍ ବଲି ଫୁଲ୍ ମଜା ବଲ୍। ଉଠଲୁ କି ନୁହେଁ? କି ନା ଉଠବାର୍ ତେଲ୍? ଉଠଲି ନା ହେଲା। ଭାଇ ବହେନ୍ ମିଶଲେ ପୁରା ଫୁଲ୍ ଗୁଲମାଲ ହେ। ଏ ଗୁଲମାଲ ହେବା ବଲ୍ ରହେବାର୍। ଚାଲ, ଗୁନ୍ଦାଲ କରମା ଆଜକା। ଭାଇ, ଆଜି ସଣ୍ଡେ ବୋଲିକରି କେନ୍ତା ବର୍ଷା ହଉଛେ ଦେଖ ହେଲା, ମାନେ ଧୁରକୁଟା ବର୍ଷା ହଉଛେ। କାଲି ମାନେ ରାତନୁ ଯଦି ବର୍ଷା ହେଲାନୁ, ଏବ୍ ତକ ନୁହେଁ ଛାଡ଼ି ଦେ। ଆମର୍ ହାଲତ ଦେଖ, ଇଟା ଘରର, ଇଟା କୁଆଁ ଏ, ଇଟା ପାଏନ୍ ଇଆଡ଼କେ ବଟାବାର୍ ଅଛେ, ତ ଫଟା ଫୁଟି କରି ଥୁଆ ହେଇଛେ, ଆର୍ ବଟେଇ ବି ନାଇଁ ପାରବାର୍ ଆମେ, କାରଣ ଇଆଡ଼େ ଜାଗା ନାଇଁ ନା, ପଥର ଇଟା ଅଛେ କଂକ୍ରିଟ୍, ଆର୍ ସେ ପାରେ ଅଛେ ଆମର୍ ଲାଟ୍ରିନ୍ ବାଥରୁମ୍, ତ ସେଥିର୍ ଲାଗି ବୋଲିକରି ସିଆଡ଼େ ଚୁଣ୍ଟା ହେଇଛେ, ନୂଆ ଘର୍ ବନା ହଉଛେ। ଆଉ ଭାଇ, ବର୍ଷା तो तगड़ी वाला हो रहा है, बारिश भाई, तगड़ी बारिश। ବାବୁ, କାଣା ଖାଇବୁ ଯେ ତୁଇ ବ୍ରଶ୍ କଲୁନ ଏତ୍କି ବେଲୁ? ଆଜକା ତ ସଣ୍ଡେ ହେ, ଆଜ୍ କାଣା ସ୍ପେଶାଲ ଖାଇବା? ସ୍ପେଶାଲ କାଣା କର୍ମା ଆଜିକା? କାଣା ଖାଇମା ଆଜକା? ଚିକେନ। ଚିକେନ? ଇଏ ବୁଆ, ଲେଗ୍ ପିସ୍? ହଁ। ଦାଦାକେ କହେମା ଆଜକା ଆନମା। ହଁ। ଭାଇ, ବର୍ଷା ଦେଖ, ମାନେ ସବୁ ଦିନଟା ଦିନେକେ ରୋକି ଦେଲାନ। ଛତା ଧରିକରି ମୁଇଁ ଚାଲଲି ହାଟ୍ ଘିନି। ଆଉ ଆଜି ସନ୍ଧ୍ୟାରେ ତ କାଣା ଗୁଟେ କର୍ମା ବୋଲିକରି ବିରି ବୁରା ଘିନି ବୋଲଛନ୍, ତ ସେଥିର୍ ଲାଗି ବର୍ଷାତେ ଭିଜି ଭିଜି ଯିବାର୍ ପଡୁଛେ। ଚାଲ, ଆଉ ବର୍ଷାତେ ଭିଜିବାର ଗୁଟେ ମଜା ଅଲଗା ଏ। ଇଟା ଆମର୍ ଗାଁ, ଇଟା ଚାଲିଛେ, ଇଟା ଗୁଟେ ବ୍ୟାଙ୍କଟେ ଏ, ୟୁକୋ ବ୍ୟାଙ୍କ। ବହୁତ ଭିଡ଼ ବି ହେସନ୍, ରାସ୍ତା ବନା ଚାଲିଛେ, ତ ସବୁଆଡ଼େ ବର୍ଷା ହିଁ ବର୍ଷା ଏ। ମେଘ ପୁରା କଲା କରିକରି ଅଛେ ଆଉ ଯେତ୍କି ବର୍ଷୁଛେ ବର୍ଷୁ, ବର୍ଷା ମାସ ଏ, ଫରକ୍ ପଡ଼ବା କାହାକେ ନାଇଁନ। ମୋବାଇଲ ଦେଖବାର୍ ଲାଗି ଅରଷ୍ଟି ଇଟା। ପକେଇଦେବୁ ସୁନା ମୋବାଇଲ। କେନ୍ତା କାନ୍ଦି ଦେଖ ମୋବାଇଲ ଦେଖବାର୍ ଲାଗି। ଏ ଝିଅ, କେଁ ହେଲା କାନ୍ଦୁଛୁ ଇବା? ଏଇ, ଅରଷ୍ଟି ଦେଖ ରେ ବୁଆ। କେଁ ହେଲା କାନ୍ଦୁଛୁ ଟିକେ କହ ନ। କେଁ ହେଲା? କେଁ ହେଲା ବୋ? ଏ ମୋବାଇଲ ଦେଖବାର୍ ଲାଗି କାନ୍ଦି ଇଟା ଦେଖ। ଝିଅ, ନାଇଁ ମାନଲୁ? ମୋବାଇଲ ଦେଖବାର୍ ନାଇଁ ଛାଡ଼ଲୁ ନାଇଁ? ଲୁକି ଲୁକା କରି ଆସିକିରି ହେଲା ମୋବାଇଲ ଦେଖି ଦଉଛେ ରେ ବାବୁ। ଥୁ ବୋ। ଥୁଇ ଦେ। ମୁହୁଁ ଦେଖ। ମୁହୁଁ। ମୋବାଇଲ ଯଦି ପାଏଲା, ଛାଡ଼ବାର୍ ନାଁ ନାଇଁନ। ପୁରା ଦେଖୁଥିବା ଯେ ଦେଖୁଥିବା ନ। ତାର୍ ଅଭ୍ୟାସ ହେଇଗଲାନ ମୋବାଇଲ ଦେଖବାର୍। ଯେତେ ଛଡ଼ାଲା ବି ନା ମାନବାର୍। କେତେ କହେବ ହୋ? କେତେ କହେବ ହେଲେ? ସତେ ସବୁ ଜାନିଛ କେଁ ବୋଲବ? କାଣା କହୁଛ ଟିକେ କହିଦେ ତ। ଇଂଲିଶ ବୁଝି ପାରୁଥିବ ବୋଲେ କମେଣ୍ଟ କରବ ଭାଇମାନେ, ଇତାର ଇଂଲିଶ ଆମେ ବୁଝି ନା ପାରବାର୍। ଯେନ୍ ମାନେ ବି ଇତାର ଇଂଲିଶ ବୁଝୁଛ, ଟିକେ କମେଣ୍ଟ କର, କାଣା କହୁଛେ ଇଏ। କମେଣ୍ଟ କର, ଲାଇକ୍ କର। ତୋର୍ ନାକ କେନ୍ଟା? ନାକ, ନାକ। ଆଉ କାନ କେନ୍ଟା? କାନ, କାନ। ହଁ, ଆଉ ତୋର୍ ଓଠ କେନ୍ଟା? ପାଟି, ପାଟି କେନ୍ଟା? ଗୁଡ଼, ତୋର୍ ପାଟି କେନ୍ଟା? କେନ ମାମ୍ ଖାଇଛୁ କି? ଆଉ ତୋର୍ ଆଖି କେନ୍ଟା, ଆଖି? କମ୍ ବେଶୀ ଜାନଲା ନ। ଆଉ ତୋର୍ ଗୁଡ଼ କେନ୍ଟା, ଗୁଡ଼? ଏଟା ଗୁଡ଼। ଆଉ ହାତ କେନ୍ଟା, ହାତ? ଧରଲି ନା। ଆଉ ଦାନ୍ତ କେନ୍ଟା, ଦାନ୍ତ? ଆର୍ ଚାଟି ବି କିଛି ନା ପାଠ ପଢ଼ଲେ ବି ଘରର୍ ଲୋକ ନ ଶିଖି ଶିଖି ଯେତ୍କି ଜାନବାର୍ କଥା ଜାନିଗଲାନ, ଆଉ କିଛି ଦରକାର ନାଇନ। ତୋର ବାଲ କେନ୍ଟା, ବାଲ? ସବୁ ଜାନଲାନ ବୋ। ମୁଇଁ ସବୁ ଜାନଲିନ ବଲ୍, କହିଦେ। ଏ ଭାଇ, ଶୁନ୍, ଶୁନ୍, ପା ନା, ମୁଇଁ ସବୁ ଜାନଲିନ ବଲ୍। ସବୁ ଜାନଲିନ। ସଣ୍ଡେ ସ୍ପେଶାଲ ଗୁଟେ ତ କାଣା ଗୁଟେ ହେଇଛେ, କହରୁଛେ ଟିକେ ଟିକେ, ତ ଯାଉଁ ଦେଖମା ଇହାଦେ କାଣା କରିଛନ୍ ଯେ। ଇଟା ପକଡ଼ି ଚଟନି ସ୍ପେଶାଲ। ସିଆଡ଼େ ପକଡ଼ି ଛନା ହଉଛେ। ଇଟା ପଲିଆଡ଼ା ପକଡ଼ି ସ୍ପେଶାଲ। ଓ ତେରି, ଝୋଲ୍ ଆଉ ପକଡ଼ି। ଆ, ଆ ଚାଟି ଖାମା, ବସ୍ ଏନ ମାମ୍ ଖାମା। ହଁ, ପକଡ଼ି ଖାମା, ବସ୍। ସେ ଆଘୋ। ଖାମା। ଦିଦି ଡାକି ଆନବୁ ଯା। ଦିଦିକେ, ଦିଦିକେ। ଝୋଲ୍, ହଁ, ଝୋଲ୍ ପଡ଼ିବା ନା। ଯା, ଦିଦିକେ ଡାକି ଆନବୁ ଯା, ଦିଦିକେ। ଦିଦିକେ ଡାକି ଆନବୁ ଯା। ନାଇଁ ଯାଉ। ଖା, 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 ଖା। ଝୋଲ୍ ବି ନାଇଁ ଛାଡ଼ବାର୍, ହାପଡ଼ି ଦଉଛେ। କେନ୍ତା ଖାଉଛୁ, ଟିକେ ଖାଇଦେ ତ। ପକଡ଼ି ଆଉ ମୁଢ଼ି। ହଁ, ହାପଡ଼ି ଦେ ଟିକେ। ହାପଡ଼ି ଦେ ଟିକେ। ହାପଡ଼ି ଦେ। କେନ୍ତା ଲାଗୁଛେ? ପକଡ଼ି କେନ୍ତା ଲାଗୁଛେ? ଭଲ୍ ଲାଗୁଛେ କି ନି? କେନ୍ତା ଲାଗୁଛେ ଚାଟି ପକଡ଼ି? ମିଠା? ତାର୍ ତ ଝୋଲ୍ ହାପିରବାର୍ ଥି ଉସ୍ତାନ ନାଇନ। କେନ୍ନା ଚାଚା ଭାଇ? ଆଁ? ଛତା ଧରିକରି ବୁଲି ବୁଲି ତାର୍ ଦିନ ଯିବା ଆଜକା। କାଣା ଏଟା? ଛତା। ଛତା ଏଟା। ହେ ଭଟ୍ଟା ନୁ ଯା ବୁଲିଆ ବୁଝା। ଯା। ଦାଦା ପିଟବେ ନା ପିଟନ୍। ମେଣ୍ଢା ଲଢ଼େଇ ହେଇଗଲା। ଓ ବାବା। ଚାଟି ଚଘି ପାରୁଛେ ବୋ। ପଡ଼ିଯିବା ରେ, ପଡ଼ିଯିବା। ଏ ଖୁସି, ଦେଖେ, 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 ହଁ। ଆରେ, ବନେ ଦିଛେ, ଭଲ୍ ଦିଛେ, ଭଲ୍ ଦିଛେ। ମୁହଁ ଦେଖ। କାଣା ଏଟା ରେ? ଭାଉ, ଭାଉ ଟିକେ କରିଦେ ତ, ଭାଉ ଟିକେ କରିଦେ। କରିଦେ, ଦାତି କରିଦେ। ଏ ବୁଆ, ଏ ବୁଆ। ଏ, ଭାଇ ଟିକେ ହା କରିଦେ। ଭଲ୍ ଦିଶବା। ଗୁଟେ ଖାଲି ମାଖଲେ ହେବା ଯେ? ହେବା ବୋ, ମାଖି ସାର୍ ନ ଦେଖବୁ। ମାଖି ସାର୍। କେନ୍ତା ପାଉଡର ମାଖିଛେ ଦେଖ, ଖାରୁଆ ଦିଶୁଛେ ଦେଖ। ହେଟା ହେତି ପୁଛି ଦେ, ଧର୍ ତୋରି ରୁମାଲରେ ଧର୍। ଆ ଧର୍। ଧର୍। ଏ ରୁମାଲ ଦି ପୁଛି ଦେ ଟିକେ। ଫାଇନାଲି ବର୍ଷା ଛାଡ଼ିଗଲାନ, ଆଉ ମୁଇଁ ଆସିକରି ଅଛେଁ ଏଟା ଆମର୍ ଘରର ଛତ୍ ଉପରେ। କିଛି ନାଇଁ ହେଲେ ବି କାଲି ସନ୍ଧ୍ୟାରୁ, କାଲି 4 କି 5 ବଜେନୁ ବର୍ଷୁଥିଲା ଏତ୍କି ବେଲ୍ ତକର୍, ଆଉ ଇହାଦେ ବି ସନ୍ଧ୍ୟା ହେଇ ବସଲାନ। ତ ବହୁତ ମଜା ବି ଲାଗ୍ବା। ଆଉ ଗୁଟେ ଆଜିକା ଆମର୍ ଗୁଟେ ସାଙ୍ଗର ତାର୍ ନିଜର ପୁଅର୍ ବାର୍ଥଡେ ଅଛେ, ତ ଆଜିକା ବାର୍ଥଡେ ବି ଦେଖିଯିମା। ଆଉ ବାର୍ଥଡେ ମାନେ କେନ୍ ହିସାବେ ସେ ବାର୍ଥଡେ ମନଉଛେ ଦେଖମା, ଡାକିଛେ ତ ଘରର ଫ୍ୟାମିଲି ସଭେ ଯିମା ଆମେ। ଆଉ ବହୁତ ମସ୍ତି ବି କର୍ମା। ଇଆଡ଼େ ଭୁରକୁଟି ଦେଖ, ଫଟା ସାଇକେଲ, ଭଙ୍ଗା ସାଇକେଲ ଗୁଟେ ଚଲଉଛେ। ମୋରଟା। ଆମର୍ ବାବୁରଟା, ଆମର୍ ବାବୁର ସାଇକେଲ ଏ। ଦେଖି ପାରୁଥିବେ, ଏଇଟା ଆମର୍ ଘରର ଛତ୍ ଉପରେ। ଆଉ ଅଧା ପ୍ଲାଷ୍ଟର ମରା ହେଇ ସାରିଲାନ, ଆଉ ଅଧା ପ୍ଲାଷ୍ଟର କରବାର୍ ଲାଗି ଅଛେ। ଆଉ ମାନେ ଘରର ବି ଗୁଟେ କମ୍ପ୍ଲିଟ୍ ଭିଡ଼ିଓ ଆନମା, ଯେତେବେଲେ ଘର କମ୍ପ୍ଲିଟ୍ ହେଇ ସାରବା। କେନ୍ତି ପାଏନ୍ ଅଛେ? ହେଟା ଡଙ୍ଗା ଏ, ସୁଇମିଂ ପୁଲ୍। ପହଁରୁ ଏଦି ପହଁରୁ। ପହଁରୁ କାଏଁ ହେବା? ପହଁରୁ। ମଇଲା ପାଏନ୍ ହେଲେ ନାଇଁ ଖେଲ୍। ଯେ ପହଁର, କେ ଜଣେ ଦୁଇ ଲୋକ ଭିତରୁ କେ ପହଁରି ପାରବ, ପହଁର ତ। ଦେଖିପାରୁଥିବେ, ମୌସମଟା ପୁରା ସୁହାନା ଅଛେ। ତ ଆଜିର ଭିଡ଼ିଓରେ ଏତ୍କି, ନେକ୍ସଟ ଭିଡ଼ିଓରେ ଫିର୍ ଦେଖମା, ଫିର୍ ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼ମା। ଭିଡ଼ିଓଟି ଯଦି ଭଲ୍ ଲାଗଲା ବେଲେ ଲାଇକ୍ କରୁନ୍ ଆଉ ସେୟାର ବି କରୁନ୍। ଆଉ ଯେନ୍ ମାନେ ପହଲା କରି ଆସୁଛନ୍ ଆମର୍ ଭିଡ଼ିଓକେ ସବସ୍କ୍ରାଇବ୍ କରୁନ୍ ଆଉ କମେଣ୍ଟ ବି କରୁନ୍, ଯେ ଆମେ ଜାନି ପାରମା ଯେ ଭିଡ଼ିଓଟା କେନ୍ତା ଲାଗଲା ଆପଣମାନଙ୍କୁ। ତ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଜୟ ମା ସମଲେଶ୍ୱରୀ, ଜୟ ହିନ୍ଦ।